ସେନେ ମର୍ଡର ହେଇଛେ ନାଇଁ ହେଇଛେ, ସେନର ଇଟା ଭାଟି ମାଲିକ ସାର୍ ତାର ଇଟା ଭାଟି ସିଜ୍ ହେଇଯିବା ବୋଲି ପୋଲିସକେ ପଇସା ଦେଇ ଦେଇଛେ। ଯେନ୍ ମୋର୍ ଭାଇର ସାଙ୍ଗେ ଯେନ୍ ଅକୁର ବଗର୍ତ୍ତି, ମଦନ ପ୍ରଧାନୀ, ସଖୀଲାଲ ଯାଇଥିଲେ, ସେମାନଙ୍କୁ ଆଜି ତକ୍ କେ କାଁ ହେଲା ଯେ ଧରା ନି ହେଲା? ସେଟା କାଣା ସେ ମେହବୁବନଗର ତେଲେଙ୍ଗାନା ପୋଲିସ ଧରବା? ପିଏମ ରିପୋର୍ଟର କଥା କହିଲେ ତମର ଭାଇ, ତମକୁ ଯଦି କହେମୁ ତମେ ଖରାପ ଭାବବ, ତମର ଭାଇ ମାନେ ପାଣିରେ ବୁଡ଼ି କରି ଦୁଇ ଲୋକ ମରି ଯାଇଛନ୍। ମୁଇଁ ମେହବୁବନଗର ତେଲେଙ୍ଗାନା ସେ ଜାଗା ସ୍ପଟକେ ଯାଇକରି ଦେଖଲି, ଆଁଠେ ପାଣି ଅଛେ, ସେ ଜାଗାରେ କେନ୍ତା କରି ମରବା? ମାଛ ଜାଁଲା ଅଛେ ସାର୍, ମାଛ ଜାଁଲା ନଉଥିଲା ସେ, ଆଉ ସେ ଗାଡ଼ିକେ ଧରିଛନ୍। ସେନର ମାଲିକ ମାନେ ବି ଆସୁଛନ୍ ଆଉ ସେ ଗାଡ଼ିକେ ନେବାର୍ ଲାଗି ପ୍ଲାନିଂ କରୁଛନ୍। ତ ଆମେ ବୋଲଛୁଁ ଆମେ ଗାଡ଼ିଟାକେ ଛାଡ଼ି ନାଇଁ ଦଉଁ, ସେ ମୁର୍ଦାକେ ଧରୁନ୍, ଆମକୁ ବି ଉଚିତ ନ୍ୟାୟ ମିଲଲେ ଆମେ ଗାଡ଼ିଟାକେ ଛାଡ଼ି ଦେମୁ। ପୋଲିସକେ ଆସିକରି ଏସପି ଅଫିସକେ ପାଞ୍ଚ ଥର, ଛଅ ଥର, କେତେ ଥର ଗଲୁନ ସାର୍, ତାର ହିସାବ ଗଣତି ନାଇଁ। ଜୁହାର। ବର୍ତ୍ତମାନ ଆମେ ଅଛୁ, ଆପଣମାନେ ଦେଖିପାରୁଥିବେ ମୋର ପଛଆଡ଼େ ଅଛେ ମୁରିବାହାଲ ଥାନା। ଆଉ ମୁରିବାହାଲ ଥାନାକେ ଇହାଦେ ଜଣେ ଭାଇ ଆସିଛନ୍। ତାଙ୍କର କେସ୍ ଆଗରୁ ବି ଆପଣମାନଙ୍କୁ ଆମେ ଦେଖେଇ ଆସିଛୁ ଯେ ଜଣେ ହଉଛନ୍ ମୁରିବାହାଲ ଥାନା ଅନ୍ତର୍ଗତ, ଯେନ୍ଟା କି ଜୟନ୍ତରା ନୂଆପଡ଼ା ଗାଁର ଜଣେ ଲେବର କାମ କରବାର ଲାଗି ଯାଇଥିଲେ ବାହାରକେ, ଦାଦନ ଖଟି ଯାଇଥିଲେ, କିନ୍ତୁ ସେହି ଜାଗାରେ ଦେଖବାର୍କେ ମିଲଲା ଯେ ତାଙ୍କର ମୃତ ଶରୀରଟା ବାହାରିଥିଲା ଗୁଟେ ବନ୍ଧରୁ। ତାପରେ କଥା ଉଠିଥିଲା ଯେ ଇଟା ମର୍ଡର ଏ ବୋଲିକରି ଅଭିଯୋଗ କରିଥିଲେ ଆଜ୍ଞା ମାନେ। ଆଉ ଇ ଘଟଣାକେ ଇହାଦେ 4 ମାସ ବିତି ଯାଇ ସାରିଛେ। ଆଉ ଆଜିକା ଯଦି କହେମା, ଇ ଜାଗାରେ ଫେର୍ ଥରେ ଇ ଆଲୋଚନା ଏଥିଲାଗି କରାଯାଉଛି, ଯେହେତୁ ଆପଣମାନେ ଦେଖିପାରୁଥିବେ, ଇ ଜାଗାରେ ଗୋଟେ ଗାଡ଼ିଟେ ଅଛି, ଗାଡ଼ି ନମ୍ବରଟା ହଉଛି OD 03 Z 6811। ଇ ଗାଡ଼ି ଗୁଟେ କି ଇହାଦେ ମାନେ ଧରା ଯାଇଛେ। ଆଉ ଧରବାର କାରଣଟା ରହୁଛି ଯେ ଇ ଗାଡ଼ିଟା କୁହାଯାଉଛେ ଯେ ସେହି ମାଲିକର, ଯେନ୍ ମାଲିକଟା କି ନିଜେ ସର୍ଦ୍ଦାର ହିସାବେ ସେହି ନେପାଳ ପଟ୍ଟନାୟକକୁ ସେହି ଜାଗାକେ ପଠେଇଥିଲେ। ତ ଇ ତାର ଉପରେ 4 ମାସ ବିତି ଗଲାନ, କାଣା ଅଧିକା ତଦନ୍ତ କରାଯାଇଛେ, ସେହି ପରିବାର ଇ ପୋଲିସ ଅଧିକାରୀଙ୍କର ମାନେ ଯେନ୍ କାମ କରାଯାଇଛି ସେଥିରେ ସାଟିସ୍ଫାଏ ରହୁଛନ୍, ନାଇଁ ରହେବା, କାଣା ରହିଛି, ଅଧିକା ଆଲୋଚନା କର୍ମା ଆଜ୍ଞାଙ୍କର ସାଙ୍ଗେ। ସାର୍, କାଣା କହବାର୍ ଲାଗି ଚାହେବେ? ଆଜିକା ଗୁଟେ ମାନେ ଇଟା ଯଦି ଦେଖମା, ମୁରିବାହାଲ ଥାନାରେ ଇହାଦେ ଆଇଆଇସି ବଦଲି ହେଇଛନ୍, ବୁଲୁ ମୁଣ୍ଡା ସାର୍ ନୂଆ ହିସାବେ ଆଇଛନ୍, ଆର୍ ତାଙ୍କର ନୂଆ ଆସଲା ପରେ ହିଁ ଇ ଜିନିଷଟା ଫେର୍ ଦେଖବାର୍ କେ ମିଲୁଛି। କାଣା କହବାର୍ ଲାଗି ଚାହେବେ? ହଁ ସାର୍, ପରିଚୟ ଦେଇକରି। ମୋର୍ ନାଁ ପପୁନ ପଟ୍ଟନାୟକ। ମୋର୍ ଭାଇ ଦାଦନ ଯାଇଥିଲା, ସେନ ମର୍ଡର ହେଇଗଲା ଦୁଇ ଦୁଇଟା। ଆଜି ଦାଦନ ସର୍ଦାରକେ 4 ମାସ ବିତିଗଲା, ଧରବାର୍ ନାଇଁ ଦେଲେ। ତାର୍ ଗୁଟେ ଗାଡ଼ିକେ ଧରିଛନ୍, ଆଉ ସେ ଗାଡ଼ିର ସେ ତାର୍ ଲୋକମାନେ ଆସିକରି ଆଇଆଇସି ସାର୍ଙ୍କୁ କହୁଛନ୍ କି ଗାଡ଼ିଟା ଛାଣି ଦିଅ, ଆଉ ଆମେ ସେ ମୁର୍ଦା ଦାଦନ ସର୍ଦାରକେ ଆନିଦେମୁ, ଆଉ ଆମେ କୋର୍ଟ ଫରୱାର୍ଡ କରମୁ। ଆମେ ପିଏମ୍ ରିପୋର୍ଟ ଆସଲା ନକା ବୋଲି ପଚରୁଛୁଁ। ପିଏମ୍ ରିପୋର୍ଟର କଥା କହିଲେ ତମର ଭାଇ, ତମକୁ ଯଦି କହେମୁ ତମେ ଖରାପ ଭାବବ, ତମର ଭାଇ ମାନେ ପାଣିରେ ବୁଡ଼ି କରି ଦୁଇ ଲୋକ ମରି ଯାଇଛନ୍। ମୁଇଁ ମେହବୁବନଗର ତେଲେଙ୍ଗାନା ସେ ଜାଗା ସ୍ପଟକେ ଯାଇକରି ଦେଖଲି, ଆଁଠେ ପାଣି ଅଛେ, ସେ ଜାଗାରେ କେନ୍ତା କରି ମରବା? ସେଟା ମାନେ ଇନକ୍ୱାରି ହେଲେ ସିନା ହେବା ସାର୍। ଖାଲି ତାକେ କୋର୍ଟ ଫରୱାର୍ଡ କରିଦେବେ, ସେ କାଲି ବାହାରେ ଆସୁ କି 5 ବର୍ଷ ପରେ ବି ବାହାରି ଆସିପାରୁ। ତାର ଗୁଟେ ଛୋଟ 3 ବର୍ଷର ଛୁଆ ଅଛି, ସେ ଗାଡ଼ିକେ ଛାଣିଦେବେ ଜାଁଲା ଅଛି ବୋଲିକରି, ସେଟା କେନ୍ତା ହେବା ସାର୍ କହୁନ୍? ଆଚ୍ଛା, ଏଥିରେ କାଣା ଜାଁଲା କାଣା ଅଛି? ମାଛ ଜାଁଲା ଅଛେ ସାର୍, ମାଛ ଜାଁଲା ନଉଥିଲା ସେ, ଆଉ ସେ ଗାଡ଼ିକେ ଧରିଛନ୍। ସେନର ମାଲିକ ମାନେ ବି ଆସୁଛନ୍ ଆଉ ସେ ଗାଡ଼ିକେ ନେବାର୍ ଲାଗି ପ୍ଲାନିଂ କରୁଛନ୍। ତ ଆମେ ବୋଲଛୁଁ ଆମେ ଗାଡ଼ିଟାକେ ଛାଣି ନାଇଁ ଦଉଁ, ସେ ମୁର୍ଦାକେ ଧରୁନ୍, ଆମକୁ ବି ଉଚିତ ନ୍ୟାୟ ମିଲଲେ ଆମେ ଗାଡ଼ିଟାକେ ଛାଡ଼ିଦେମୁ, ନାଇଁ ତ ଗାଡ଼ିଟାକେ ଛାଣି ନାଇଁ ଦଉଁ। ମାନେ ଇହାଦେ ଯେନ୍ତା କି ଆପଣଙ୍କୁ କହୁଥିଲେ, ପିଏମ୍ ରିପୋର୍ଟଟା ଟୋଟାଲି ପୋଲିସ ଥାନା ବିଭାଗ ପକ୍ଷରୁ ଆପଣଙ୍କୁ ନାଇଁ ଦିଆଯିବା? ନାଇଁ ଦିଆଯିବାର କହିଲେ ସାର୍, ଆଜି ତକ୍ ଆସବାର୍ ନି କହିଲେ। ଆଜି କହୁଛନ୍ କି ଆମକୁ ପିଏମ୍ ରିପୋର୍ଟ ଆସଲାନ। ତମକୁ ଯଦି କହେମୁ ତମେ ଖରାପ ଭାବବ, ତୁମର ଭାଇ ଯାଇଥିଲେ ଆଉ ପାନିରେ ବୁଡ଼ି କରି ମରିଗଲେ। ସାର୍, ମୁଇଁ ନିଜେ ସ୍ପଟକେ ଦେଖି ଯାଇଥିଲି, ସେ ଜାଗାରେ ଆଁଠେ ପାନିରୁ ଜାଦା ବି ନାଇଁ ନ ସାର୍। ଖାମଖିଆଲି ପୁରା, ତଦନ୍ତ କିଛି ବି ନାଇଁ। ଯେନ୍ ମୋର୍ ଭାଇର ସାଙ୍ଗେ ଯେନ୍ ଅକୁର ବଗର୍ତ୍ତି, ମଦନ ପ୍ରଧାନୀ, ସଖୀଲାଲ ଯାଇଥିଲେ, ସେମାନଙ୍କୁ ଆଜି ତକ୍ କେ କାଁ ହେଲା ଯେ ଧରା ନି ହେଲା? ସେଟା କାଣା ସେ ମେହବୁବନଗର ତେଲେଙ୍ଗାନା ପୋଲିସ ଧରବା? ଆମର୍ ଗାଁର ପିଲାକେ ସେ କାଁ ଯେ ଧରିଯିବା? ସେନେ ମର୍ଡର ହେଇଛେ ନାଇଁ ହେଇଛେ, ସେନର ଇଟା ଭାଟି ମାଲିକ ସାର୍ ତାର ଇଟା ଭାଟି ସିଜ୍ ହେଇଯିବା ବୋଲି ପୋଲିସକେ ପଇସା ଦେଇ ଦେଇଛେ। ତାର କଥା ସେ ପୋଲିସର ଯେନ୍ ମୁଇଁ କଥା ହେଲି, ମେହବୁବନଗର ପୋଲିସ, ମୁଇଁ ଆପଣଙ୍କୁ ଭିଜୁଆଲ ବି ଦେଇଦେବି, ସେ ସେ କଥା ହିଁ କହୁଛେ। ନିହାତି ଭାବରେ ଜରୁରୀ ରହିଛି ତାର ଉପରେ ତଦନ୍ତ ନେବାର, ଯେହେତୁ ସାଙ୍ଗେ ଯାଇଥିଲେ କିଛିଟା ଲୋକ, ବ୍ୟକ୍ତି ମାନେ ଯାଇଥିଲେ, ସେହିମାନଙ୍କୁ ଅବ୍ ତକ ପୋଲିସ ଥାନାରେ ନାଇଁ ଡକାବାର। ନାଇଁ ଡକାବାର ତାଲି ସାର୍, ସେମାନେ ଲୁକି ଲୁକି ବୁଲୁଛନ୍ ବେଲେ ଆମେ କାଣାଟେ କରମୁ ସାର୍ କହୁନ୍? ପୋଲିସକେ ଆସିକରି ଏସପି ଅଫିସକେ ପାଞ୍ଚ ଥର, ଛଅ ଥର, କେତେ ଥର ଗଲୁନ ସାର୍, ତାର ହିସାବ ଗଣତି ନାଇଁ। ଦେଖୁନ୍, ଗୁଟେ ପରିବାରଟେ ଇହାଦେ ମାନେ ବାଟ ବଣା ହେଇଯାଇଛେ, ମାନେ ବାଟ ଶୂନ୍ୟ ହେଇଯାଇଛେ, ତାର ପାଖେ ଆଉ ଅଲଗା କିଛି ଚାରା ହିଁ ନାଇଁନ। ଇ ପୋଲିସ ଅଧିକାରୀ ଆଜ୍ଞାଙ୍କର ଉପରେ ହିଁ ନିର୍ଭର କରୁଛନ୍ ଯେ ତାଙ୍କୁ କିଛି ନ୍ୟାୟ ମିଲବା ବୋଲିକରି। ଅନେକ ଥର ସେ ବଲାଙ୍ଗୀର ଏସପି ଅଫିସକେ ଯାଇକରି ବି ଗୁହାରି କରିଛନ୍ କି ଇ ଯେନ୍ ଦୋଷୀ ମାନେ ରହିଛନ୍, ସେହି ଦୋଷୀ ମାନଙ୍କୁ ଦଣ୍ଡ ମିଲୁ ବୋଲିକରି। କିନ୍ତୁ ଇ ଜାଗାରେ ମାନେ କାଣା କୁହାଯିବା, ଇହାଦେ ଯଦି ପିଏମ୍ ରିପୋର୍ଟ ଆସୁଛେ ଆଉ ପିଏମ୍ ରିପୋର୍ଟରେ ଯଦି ଜଣା ପଡୁଛେ କି ସେ ପାନିରେ ବୁଡ଼ି କରି ଖାଲି ମରିଗଲା। ମରିଗଲା। ସେଇ ଜିନିଷଟା ଯଦି ହଉଛେ ବୋଲେ ହୁଏତ ଅଲଗା କାହାର ଉପରେ ଆକ୍ସନ ନିଆଯିବା ନାଇଁ ନିଆଯିବା, ତାହାର ଉପରେ ସନ୍ଦେହ ସୃଷ୍ଟି ହଉଛି। ହଁ ସାର୍, ଯେନ୍ ତିନ୍ ଜଣ ଚାରି ଜଣ ଯାଇଥିଲେ, ଯିଏ ଯାଇଥିଲା ସେ କହି ଆସଲା, ତୋର ଭାଇ କାହାର ସାଙ୍ଗେ ଗୁଟେ କଥା ଲାଗୁଥିଲା, ସେ ମାରିଦେମି ବୋଲିକରି କହୁଥିଲା, ଯେନ୍ ଅକୁର ପଗର୍ତି କହି ଆସଲା। ନୂଆପଡ଼ାର ଗୁଟେ ଦାଦନ ସର୍ଦାର ଯିଏ ଅଛେ, କିଏ ଗୁଟେ ଯିଏ, ତାର୍ ନା ସେ ନେଇଥିଲା, ଗୁଟେ ଲେଡିଜ ସାଙ୍ଗେ କଥା ଲାଗୁଥିଲା, ସେ ମାରିଦେଲା, ମାରିଦେମି ବୋଲିକରି କହୁଥିଲା। ତ ନେପାଲ ତୋର ଭାଇ ପୁରା ସେନ୍ସଲେସ୍ ହେଇକରି ପଡି ଯାଉଥିଲା। ସେ ନୂଆପଡ଼ାର ଦାଦନ ସର୍ଦାର କେ ଧରତେ, ସେ ଅକୁର ବଗର୍ତ୍ତି କେ ଧରତେ, ସବୁ ଜିନିଷ ଜନା ପଡତା ସାର୍। ସେମାନେ ଧରବାର୍ ନେ। ଆଜି ପିଏମ ରିପୋର୍ଟ ସେ ମୁଇଁ ସେନେକେ ଗଲା ପରେ ଯେତେବେଲେ ପୋଲିସ ସାଙ୍ଗେ କଥା ହେଲି, ସେମାନେ ନିଜେ କହୁଛନ୍ କି ନାଇଁ, ସେମାନେ ପାଣିରେ ବୁଡ଼ି କରି ହିଁ ମରିଗଲେ। ଜେଡେ ଜେଡେ ସାର୍ ସେଫ୍ଟି ଜାଲ, ଜେଡେ ଜେଡେ ଜାଲରେ ସେ ଯେନେ ମାଛ ମାରିଥିବେ ଯଦି ବୋଇଲେ ବି, ସେ ଜାଲରେ ମାଛ ବି ନି ଲାଗେ ସାର୍। କେତେ କିଲୋର ମାଛ ଲାଗବା କହୁନ୍? ସେନର୍ ଇଟା ଭାଟି ମାଲିକ ପଇସା ଦେଇ ଦେଇଛେ, ତାର୍ ଇଟା ଭାଟି ସିଜ୍ ହେଇଯିବା ବୋଲି କରି। ସେନର୍ ପୋଲିସ ଚୁପ୍ ପଡି ଦେଇଛେ। ନିହାତି ଭାବରେ ଦେଖୁନ୍, ମୁରିବାହାଲ ପୋଲିସ ଉପରେ ସନ୍ଦେହ କରୁଛନ୍ ଆଉ ତାଙ୍କର କାମ କେ ନେଇକରି ଇହାଦେ ଗୁଟେ ପ୍ରଶ୍ନବାଚୀ ସୃଷ୍ଟି ହେଇଛେ ଯେ ମୁରିବାହାଲ ପୋଲିସ ଭଲ କରି କାମ କରୁଛନ୍ କି ନାଇଁ କରବା। କିନ୍ତୁ ଆମର୍ ନଜରରେ ତ ଦିଶୁଛେ, ଯାହା ବି ହଉ, ଇ କେସଟା ଏତ୍କି ଦିନନୁ ମାନେ ପୁରା ଜିରୋ ହେଇଯାଇଥିଲା, ପୁରା ଟୋଟାଲି ବି କିଛି କାର୍ଯ୍ୟାନୁଷ୍ଠାନ ନାଇଁ ହଉଥାଇ, ଯେନ୍ଟା କି ଦେଖବାର୍ କେ ମିଲିଥିଲା। କିନ୍ତୁ ଇହାଦେ ଆଇଆଇସି ସାର୍ ବଦଲି ହେଲା ପରେ ଗାଡ଼ି ଗୁଟେ କେ କମ ସେ କମ ଧରା ଯାଇଛି, ଆଉ ଇ ଯେନ୍ କେସଟା ଆଗକେ ବଢବା ବୋଲିକରି ଆମର ଆଶା ରହୁଛି। ଆପଣ କାଣା କହବାର୍ ଲାଗି ଚାହିଁବେ? ଅନେକ ଦିନ ହେଲାନ ଇ ବିଷୟରେ ଦେଖି ଆସୁଛନ୍, ମୁରିବାହାଲ ପୋଲିସ ଠିକ୍ କାମ କରୁଛନ୍, ନାଇଁ କରବା, କି ଏଥିରେ ଆକ୍ଚୁଆଲି ମାନେ ଅଲଗା କିଛି ଘଟଣା ଥିବା ବୋଲି ଭାବୁଛନ୍? ନାଇଁ, ମୋର୍ ନାଁ ନବୀନ ପରାବ ହେ, ଜଲକି ଜିପି ଜৈନ୍ତରା ନୂଆପଡ଼ାର। ଆଇଆଇସି ହେଲା ପରେ ଜଣା ପଡୁଛେ ଯେ ଆମର କାମ ବି ଆଗକେ ଚାଲୁ ରହେବା, ଆମେ ବି ନ୍ୟାୟରେ କରି ମିଲବା ବୋଲିକରି ଭାବୁଛୁଁ। ଏତ୍କି ନ ସାର୍। ନିହାତି ଭାବରେ ଜରୁରୀ ରହିଛି। ଇହାଦେ ବୁଲୁ ମୁଣ୍ଡା ସାର୍ ଆସିଛନ୍, ମୁରିବାହାଲ ଆଇଆଇସି, ତାଙ୍କୁ ବି ନିବେଦନ ରହୁଛି କି ସାର୍, ଆପଣ ଯେନ୍ ମାନେ ଏଇ ବହୁତ ବଢିଆ କାମଟେ କରିଛନ୍, ଇହାଦେ ଏମାନଙ୍କୁ ଘର ଲୋକଙ୍କୁ କିଛି ନ୍ୟାୟ ଦେବାର ଲାଗି ଆଗକେ ତାର ଉପରେ ମାନେ ତଦନ୍ତ କରାଯାଉ, ଆକ୍ଚୁଆଲି ରିଆଲିଟିଟା କାଣା ସେଇ ଜିନିଷଟା ଦିଆଯାଉ। ତାଙ୍କର ସାଙ୍ଗେ, ପରିବାର ସାଙ୍ଗେ ଆମେ ଯାଇକରି ଆଗରୁ ବି ଆଲୋଚନା କରିଥିଲୁ, ସେଇ ପରିବାର କହୁଥିଲେ କି ଆମକୁ ପିଏମ୍ ରିପୋର୍ଟ ବି ନାଇଁ ଦେଖାଯିବା ବୋଲିକରି। ତ କାଁ ହେଲା ଯେ ନାଇଁ ଦେଖାଯିବା? ହୁଏତ ସେଟା ଠିକ୍ ଥାଉ, ଭୁଲ ଥାଉ, ଯାଣା ବି ଥାଉ, ଆପଣ ସେଇ ଜିନିଷଟା ତାଙ୍କର ପରିବାରକେ ଦେଖେଇ ଦଉନ୍ ଆଉ ଜଣେଇ ଦଉନ୍ ଯେ ଆକ୍ଚୁଆଲି ଘଟଣାଟା କାଣା କାଣା ଆସୁଛି। ଯେହେତୁ ଇଟାକେ ନେଇକରି ସେମାନେ ଇ ଦୁଆର ସେ ଦୁଆର ସବୁବେଲେ ହଉଛନ୍। ଇ ଯେନ୍ ଦାଦନ ଶ୍ରମିକର ମୃତ୍ୟୁ ମାମଲାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛି, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାଉନ୍। ଆଉ ହଁ, ଇ ଯେନ୍ ମୁରିବାହାଲ ପୋଲିସ ଯେନ୍ତା ସବ କାମ କରୁଛନ୍, ଇଟା ଆପଣମାନଙ୍କୁ ଠିକ୍ ଲାଗୁଛି କି ଭୁଲ ଲାଗୁଛି, ସେଟା ବି କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।